ହଁ, ରଖିଦେଇଥା। କାଲି କେତେ ବର୍ଷା ହଉଥିଲା, ଆଜି କିନି ରୁଦ୍ ରୁଦ୍ ଦେଉଛେ ଯେ କାହିଁ ରହି ନି ହେବାର୍। ଦେଖୁନ୍ କେନ୍ତା ପାଗ୍ ହେଇଛେ। ଆର୍ ଦାଏଲ୍ ସରିଗଲାନ, ଦାଏଲ୍ ଦୁରା ଭାଜ୍ମି ବୋଲିଥିନି ବି, କାଲି ବର୍ଷା ଲାଗି ଭାଜି ନି ପାରଲି, ଆର୍ ଆଜି ତ ଟୋଟାଲି ଏକା ନି ଭାଜେଁ ବୁଆ, ଥାଉ। ଜୀବନ ଥିଲେ ଜୀବିକା ଅଛି। ଆର୍ କିନି ଘୁମରି ମତେ କେବେ ନି ହୁଏ ଯେ ଘୁମରି ବି ବାହାରି ଯିବା ଯେନ୍ ଗରମ ଲାଗୁଛେ ଯେ ବୁଆ। ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ ଝୁନି ସୁମି ବ୍ଲଗ୍‌କେ ଆପଣମାନଙ୍କର ବହୁତ ସାରା ସ୍ୱାଗତ। ଆଉ ଦେଖୁନ୍, ଇଆଡ଼େ ଦାଇଲ ବସିଛେ, ଇଆଡ଼େ ଗୁରସ୍ ବସେଇ ଦେଲାନ, ମୋର୍ ବାପାକେ ଖାଇବା ଲାଗି ଦେବା। ଆର୍ ଇଆଡ଼େ ଚାହା ହେଇଛେ, ଏଟା ଅଲଗେଇ ଦେଇଛୁଁ। ଭାତ ପାନି ବସଲାନ, ଭାତ ବସଲାନ, ଚାଉଲ ଲଗେଇ ଦେଲାନ। ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍, ମୁଇଁ କାଣା କାଣା କରୁଛେଁ ସବୁ ସେୟାର କରମି ଆପଣମାନେ। ବସେଇ ଦେଲାନ, ପାନି ଫୁଟିଗଲାନ, ଚାଉଲ ଲଗେଇ ଦେଲାନ। ଆଜି ପଖାଲ ଭାତ ସାଙ୍ଗେ କିନି ଏଇଟା ମାନେ ପୁରା ଜମି ଯିବା। ଆର୍ ବାଇଗଣ ଗୁଟେ ପୁଡ଼ାମୁ ତେ ବଢ଼ିଆ ଲାଗ୍ବା। କାଲି ରାତି ରାନ୍ଧିଥିଲା ଭାତ, ଆମର ଘରେ ନି ହେଲେ ତ ନି ଚଲନ୍ ବେଲେ କିନି ସେଥିରୁ ଗରମ ପଖାଲ ଦୁରା ଅଲଗା ଉଲଛି ଦେଇଛେ ବେଲେ ସେ ପଖାଲ ଆଜି ଟିକେ ଟିକେ ବାସି ହେଇତା ବେଲେ ଖାଇଲେ ବଢ଼ିଆ ଲାଗ୍ବା। ଠିକ୍ ଅଛେ। ଦେଖୁନ୍, ଏଟା ମାଖନ୍ ଫୁଲ୍‌କେ ଭଲ୍ ଭାବେ ବାଛିଦେଲି। ଆରୁ ମୋର୍ ଆଁଖ୍ ଟିକେ ନି ଦିଶେ କିନି, ମୁଇଁ ହେଥିଲାଗି ବାହାରକେ ଆସିକରି ସବୁ ବାଛ୍‌ସିଁ। ଆର୍ ଇଟା ଦେଖୁନ୍, ତାର୍ ଢେଣ୍ଟି ଯେନ୍ ଥିସି କିନି, ଏଟା ସେଟାକେ ବାଛି ଦେଇଛେଁ ପୁରା ଭଲ୍ କରି ଦେଖି ଦେଖିକରି। ଏଟା କର୍ଲାକେ ଆରୁ ବାଇଗନ୍ ଗୁଟେ ପୁଡ଼ାମୁ ଆର୍ ପଖାଲ୍ ଖାଏମୁ ବୋଲୁଥିନୁ ଯେ, ଇ ତିନି ବେଲା ପୁରା ପୋକ୍ ପୁକା ବାହାରି ଯିବା ବେଲା, ବେଲେ ତାହାକେ ଭାଜି ଦେମୁ, ସେଥିର୍ଲାଗି ବୋଲିକରି ଏଟା ମୁଇଁ କାଟିଦେମି ଛୋଟ୍ ଛୋଟ୍ କରି କରି। ଆରୁ କିନି ଏଟା ଆଲୁ ଟିକେ କାଟି ଦେଇଛେଁ, ତରକାରୀ ରାନ୍ଧି ଦେମୁ। ଏନ୍ତା କରି କାଟି ଦେଇଛେଁ ନ, ଛାଲି ନି ଛଡ଼ାବାର୍ ନି ଛଡ଼େ। ଦେଖୁନ୍, ଦାଏଲ୍ ଭାତ୍ ହେଇଗଲାନ, ଦାଏଲ୍ ପରଜୁଛେ, ପରଜୁ ଗଲାନ। ଆଜି ପଖାଲ୍ ଭାତର୍ ପାଗ୍ ହେବା କିନି, ବଏଲେ ମୁଇଁ ଖାଲି ତାହାକେ ନୁନ୍ ହଲ୍ଦି ଟିକେ ଦେଇ ଦେଇକିରି କିନି, ଭଲ୍ କରି ଧୁଇ ଦେଇକିରି ଦେଖୁନ୍, ଦେଇଦେମି ନୁନ୍ ଟିକେ ଆର୍ ହଲ୍ଦି ଟିକେ। ଆର୍ ପିଠଉ ପୁଠା ଏଥିରେ ନି ଦିଏ, ପିଠଉ ଦେଲେ ଟିକେ ମୁଟା ମୁଟା ହେଇଯାଏସି, ବାଇଗଣରେ ଭଲ୍ ନି ଲାଗେ। ବଏଲେ ତାହାକେ ଖାଲି ତାବାରେ ଟିକେ ନ ତେଲ୍ ଦେଇକିରି ଖାଲି ଭାଜିଦେମି। ଦେଖୁନ୍, ଏଥିରେ ମୁଇଁ ନି ଖାଲି ଦେଇଦେଲି ନୁନ୍ ଟିକେ, ହଲ୍ଦି ଟିକେ ଆର୍ ମିର୍ଚା ଗୁଣ୍ଡ ଟିକେ ଦେଇଦେଇଛେଁ, ଆର୍ କିଛି ନି। ଆର୍ କର୍ଲା ଆର୍ ମାଖନ୍ ଫୁଲ୍ କରିକି ନି ପିଠଉରେ ଭାଜ୍ମି। ଆର୍ ଏଥିରେ ପିଠଉ ଟିକେ ଦେଇଦେଲେ ଭଲ୍ ନି ଲାଗେ। ନି ହେଲେ ପୁଡ଼ି କରି ଗୁଟେ ଖାଇବେ କିନି ପଖାଲ୍ ଭାତ ବେଲେ ବହୁତ ବଢ଼ିଆ ଲାଗ୍ସି। ବାକି କାଁ କରବେ ବୁଆ, ବହୁତ ଡର୍ ଲାଗୁଛେ ଏବେ। ଏଭର୍ ବାଇଗନ୍ ହଉ କି କୁବି ହଉ କି ଯାହା ବି ହଉ କିନି, ଏତେ ପୋକ୍ ବାହାରୁଛେ, ଉପର୍ ଉପର୍ ସୁନ୍ଦର୍ ଦିଶୁଛେ, ଆର୍ ଭିତରେ କିନି ବାପରେ କେତେ ସେ ବାହାରୁଛନ୍ ଯେ ନି କହୁନ୍। ଆମର୍ ଇତି ଯେ ବୁଇକେ ବ୍ରଶ୍ କରେ କିନି, ବଏଲେ ମୁଇଁ ସେଥିର୍ ଲାଗି ଭାଜି ଦଉଥିସି ବଇନି ବାଇଗନ୍‌କେ। ତେଲ୍ ଗରମ୍ ହେଇଗଲା, ବଏଲେ ତାହାକେ ଗୁଟେ ଗୁଟେ କରି ପକେଇଦେମା। ହେଇଗଲା ଘନେ, ଆର୍ ଘନେ ଏଇଟା ବସେଇଦେବା। ଆର୍ ବୁଇ ଏଇଟା ଗାଧିକିରି ପଲେଇ ଆଇଲା ନା, କିରକିର୍ ହଉଛେ ନ, ଖାଲି ସବୁବେଲେ କିରକିର୍ ହଉଛେ ନ ବାବୁ ଟୁକେଲଟା। ବସିଛେ ତାଲି ଆଡ଼େ ଆର୍ ଘନେ, ଆର୍ ସେ ଆଡ଼େ କିନି ପିଠଉରେ ଏଇଟା ବୁଲି ଦେଲାନ ସେ କରେଇଥି ଏକାନ। ପିଠଉ ଦେଇଦେଲା, ହଲ୍ଦି ଦେଇଦେଲା ଏଇଟା, ଆର୍ ଯେତେ ଲାଗ୍ବା ନୁନ୍ ଦେଇଦେବା। ଆର୍ ଆଗ କରିକିନି ମାଖନ୍ ଫୁଲ୍‌କେ ଯଦି ଭାଜି ଦେବା ବେଲେ, ତାରପରେ କର୍ଲାକେ ଛାନବା। ସେଥିରେ କର୍ଲାରେ ଫେର୍ ରାଇସ୍ ଟିକେ ଦେଲେ ଯିକିନି, ଏଥିରେ ନି ଦଉଁ ରାଇସ୍। ଯେତେ ନୁନ୍ ଲାଗ୍ବାର କଥା ଦେଇଦେମା। ଫ୍ରେଣ୍ଡସ୍, ତାହାକେ ଦୁଇ ଦୁଇଟା ଗୁଟେ ଗୁଟେ କରିଦେଇଛେଁ। ଆର୍ ସେଟାକେ କିନି ତାୱାରେ ସବୁ ପକେଇଦେମା। ଏଇଟା ଦେଖୁନ୍, ସବୁଆଡ଼େ ଗୁଟେ ଗୁଟେ କରି ଦେଇଦେଲା। ଇଆଡ଼େ ଚାହା ପିଇମି ବୋଇଲେ ଯେ ଚାହା ବସା ହେଇଛେ। କର୍ଲାକେ କିନି ଧୁଇ ଧୁଆ ଦେଇକି ରଖା ହେଇଛେ। ମାଖନ୍ ଫୁଲ୍ ଆର୍ ଅଧା ଅଛେ ତେ। ଆଜ୍ ସିଙ୍ଗଡ଼ା ବରା କିଛି ନି ଖାଇଲୁ କେଁ? 6 ମାସ ଘାଏ ଲାଗଲା ଲେଖାନ୍ ଲାଗୁଛେ ସିଙ୍ଗଡ଼ା। ଧନା ତ ହେଇଗଲା। ଆର୍ ଇଟା କିନି ମଝିରେ ଯେନ୍ ଦେଇଦେଇଛେ, ଏଟା ଟିକେ ନି ସିଝବା ତାଲ୍ କିନି, ଆର୍ ଟିକେ ହେଇଯାଉ ବେଲା ଦେଇଦେଇଛେ। ଏଟା ଦେଖୁନ୍, ଆର୍ ଘନେ ହେଇଗଲାନ। ଆରୁ ଏଇଟା ହେଇଗଲାନ ବାଇଗନ୍ ଆରୁ ଫୁଲ୍ କରି। ମାଖନ୍ ଫୁଲ୍ ବାଇଗନ୍ ହେଇଗଲାନ। ଆର୍ ଆଲୁ ସିଝେଇ ଦେଇଛେ। ଆର୍ କିନି ଏଇଟା କର୍ଲାକେ ଛାନି ଦଉଥିବା। ତାରୁ ଆଲୁ ତରକାରୀ, ସାଧା ଆଲୁ ତରକାରୀ ପୁରା ରାନ୍ଧବା। ସେ କଢ଼େଇରେ ଏକା କର୍ଲାକେ ଦେଇଦେଲା ଆର୍ ପିଠଉ ଦେଇଦେଉଛି ଏଟା। ହଲ୍ଦି ଯେତେ ଲାଗ୍ବା ଦେଇଦେମା। ନୁନ୍ ଯେତେ ଲାଗ୍ବାର କଥା ଦେଇଦେମା। ଧଲା ରାଇସ୍ ଅଛେ କିନି, ରାଇସ୍ ଟିକେ ଏଥିରେ ଦେଇଦେମା। ଯେ 10-15ଟା ଧରିକି ଛାଡ଼ିଦେମା। ଦେଖୁନ୍, ହେଇଗଲା କର୍ଲା। କେନ୍ତା ବଢ଼ିଆ ଖଡ଼ମଡ଼ ହେଇଛେ ନା। ରାଇସ୍ ଟିକେ ଦେଇଦେବେ ବେଲେ କିନି କୁଡ଼ମୁଡ଼ କୁଡ଼ମୁଡ଼ କରୁଥିସି, ବଢ଼ିଆ ଲାଗ୍ସି। ଦେଖୁନ୍, ଏଟା ଆଲୁ ଝୋଲ୍ ହେଇଗଲା। ଆରୁ ମସଲା ଲଗା ତରକାରୀ ଟିକେ ନି ହେଲେ ମୋର୍ ବାପା ନି ଖାନ୍ କିନି, ସେଥିର୍ ଲାଗି ବୋଲି। ଟିକେ ଶୁଣ। ଏଇଟା ହେଇଗଲା ବାଇଗନ୍ ଆରୁ ସେ ମାଖନ୍ ଫୁଲ୍। ଏଇଟା କାଣା ରେ ଏଠି? ଓହୋ, କର୍ଲା। କାଣା ହେଇଗଲା? ଏଇଟା ହେଇଗଲା ଦାଏଲ୍ ଆର୍ ଭାତ୍। ରାହେର୍ ଦାଏଲ୍ ଦିନା ଦୁରାନଛୁ, ଆମର୍ ଦାଏଲ୍ ସରିଯାଇଛେ କିନି, ନି ଆନବାର୍ ତେ।